ଇ ଭିଡିଓରେ ମୋବାଇଲ, ଗ୍ୟାଜେଟ୍ସ ଆଉ ଆପ୍ସ ଉପରେ ଆମେ ଜୁନ୍ ମାସର କିଛି ନ୍ୟୁଜ୍କେ ଦେଖମା। ତାହେଲେ ଆସୁନ୍, ଭିଡିଓଟାକେ ଆରମ୍ଭ କର୍ମା। ଜୁହାର, ମୁଇଁ ରୂପେଶ, ଆପଣଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆରଜି ଜ୍ଞାନକେ କରୁଛେଁ ସ୍ୱାଗତ। ରେ ମୋଟୋରୋଲା ୱାନ୍ ଫ୍ୟୁଜନ୍ ଫ୍ଲିପକାର୍ଟରେ ଲଞ୍ଚ ହଉଛେ, ଯାହାର ପ୍ରାଇସ୍ ହଉଛେ 16,999 ଟଙ୍କା। ଇଥିରେ ସ୍ନାପଡ୍ରାଗନ୍ 730Gର ଚିପସେଟ୍ ଲାଗିଛେ, 6 GB, 128 GB internal memory ଅଛେ, 64 MPର କ୍ୱାଡ୍ କ୍ୟାମେରା ଅଛେ, ଆଉ 16 MPର ପପ୍ ଅପ୍ ସେଲ୍ଫି କ୍ୟାମେରା ଇଥିଲାଗି ଅଛେ। 5000 mAhର ବ୍ୟାଟେରୀ ଅଛେ, ଯେନ୍ଟା ଫାଷ୍ଟ ଚାର୍ଜିଂକେ ସପୋର୍ଟ କରସି। ଇଟା ଷ୍ଟକ୍ ଆଣ୍ଡ୍ରଏଡ୍ ଫୋନ୍ ଏ, ଆଉ ଇଥିରେ 6.5 ଇଞ୍ଚର ଫୁଲ୍ HD+ display ଲାଗିଛେ। ଇଟା ଗୁଟେ ମେଡ୍ ଇନ୍ ଇଣ୍ଡିଆ ଫୋନ୍ ଏ। ଯଦି ଆପଣ ନନ୍ ଚାଇନିଜ୍ ଫୋନ୍ ଘିନବାର୍ ଲାଗି ଚାହୁଁଛନ୍, ତାହେଲେ ମୋର୍ ଭିଡିଓ ଗୁଟେ ଅଛେ, 10,000, 15,000 ଆଉ 20,000 ଭିତରେ ନନ୍ ଚାଇନିଜ୍ ଫୋନ୍ ଆପଣ କାଣା କାଣା ଘିନି ପାରବେ, ସେତାର୍ ଲିଙ୍କ୍ ମୁଇଁ ଡେସ୍କ୍ରିପସନ୍ରେ ଦେଇଛେଁ। ସୋନମ୍ ୱାଙ୍ଗଚୁକ୍ଙ୍କ କହେବାର୍ ହିସାବରେ ଆମେ ସଫ୍ଟୱେୟାରକେ ଗୁଟେ ମାସ ଭିତରେ ରିମୁଭ୍ କରିପାରମା ନିଜର ଫୋନ୍ରୁ, କିନ୍ତୁ ଚାଇନିଜ୍ ହାର୍ଡୱେୟାରକେ ରିମୁଭ୍ କରବାର୍ ଲାଗି ଆମକୁ କମ୍ ସେ କମ୍ ଗୁଟେ ବରଷ ଲାଗିଯିବା। ଆପଣଙ୍କର ଉପରେ ଅଛେ, ଆପଣ ଚାଇନିଜ୍ ବ୍ରାଣ୍ଡ କେତେ ଜଲ୍ଦି ଆମେ ତାର୍ ଅଲ୍ଟରନେଟିଭ୍ ଖୋଜିକରି ସେଟାକେ ଘିନ୍ମା। ସାମସଙ୍ଗ ଗ୍ୟାଲାକ୍ସି A21 ଗୁଟେ ରିଲିଜ୍ ହଉଛେ ଜୁନ୍ 17ରେ। ଇତାର ଦାମ 15,000ରୁ 16,000 ଭିତରେ ରହେବା। ଇଥିରେ ବି କ୍ୱାଡ୍ କ୍ୟାମେରା ଅଛେ, 3 GB, 32 GBର ଇଣ୍ଟରନାଲ୍ ମେମୋରି, ତାର୍ ସାଙ୍ଗେ 5000 mAhର ବ୍ୟାଟେରୀ ଆଉଛେ, ଯେନ୍ଟାକି 15 ୱାଟ୍ର ଫାଷ୍ଟ ଚାର୍ଜର ବି ଅଛେ ତାର୍ ସାଙ୍ଗେ, ଆଉ ଡିସପ୍ଲେ HD+ ଆଏ। ନୋକିଆ 5310 ଗୁଟେ 2G ହ୍ୟାଣ୍ଡସେଟ୍ଟେ ଲଞ୍ଚ କରୁଛେ, ଯେନ୍ଟାକି ବେସିକ୍ ଫୋନ୍ ଏ। ସେଟା ତାର୍ ଦାମ ହଉଛେ 3999 ଟଙ୍କା। ସେଟା ଆମାଜନ୍ ଆଉ ନୋକିଆ ଷ୍ଟୋର୍ରେ ମିଲବା। ଆଉ ଇଟା ଗୁଟେ ବେସିକ୍ ଫୋନ୍ ଏ, ଯେନ୍ଟାକି ଇଥିରେ ମ୍ୟୁଜିକ୍ ଫିଚର୍ସ ମାନେ ଲୋଡ୍ ହେଇକରି ଅଛେ। ପ୍ଲେ ଷ୍ଟୋରରୁ ଗୁଗୁଲ 36ଟା କ୍ୟାମେରା ଆପ୍ସ ଡିଲିଟ୍ କରିଦେଇଛେ। ଆମର୍ ଇଣ୍ଡିଆର ମିତ୍ରୋ ଆଉ ରିମୁଭ୍ ଚାଇନା ଆପ୍ସକେ ବି ସେ ଅଲଗେଇ ଦେଇଛେ। ଗଭର୍ନମେଣ୍ଟ ଅଫ୍ ଇଣ୍ଡିଆ ବି ପ୍ଲେ ଷ୍ଟୋର ବା ଗୁଗୁଲକେ କହିଛେ ଯେ 52ଟା ଚାଇନିଜ୍ ଆପ୍କେ ଡିଲିଟ୍ କରବାର୍ ଲାଗି। ଆର୍ ଆମେ ବି ଚେଷ୍ଟା କରବାର୍ କଥା କି ଯେତ୍କି ଚାଇନିଜ୍ ଆପ୍ ଆମର୍ ଫୋନ୍ରେ ଅଛେ, ସେଟା ସବୁ ଡିଲିଟ୍ କରିକରି ତାର୍ ଅଲଗା ଅଲଗା ଯଦି ଅପସନ୍ ମାନେ ଅଛେ, ସେଟାକେ ବାଛିକରି ଆମେ ଫୋନ୍ରେ ଇନଷ୍ଟଲ୍ କର୍ମା। ହ୍ୱାଟ୍ସଆପ୍ରୁ ଗୁଟେ ଭଲ୍ ଖବର୍ ଆସିଛେ ଯେ ହ୍ୱାଟ୍ସଆପ୍ ଏବେ ଚାରିଟା ଡିଭାଇସ୍, ଆପଣ ଏକା ସାଙ୍ଗେ ଚାରିଟା ଡିଭାଇସ୍ରୁ ଆପଣ ହ୍ୱାଟ୍ସଆପ୍ ଆକାଉଣ୍ଟକେ ଆପଣ ଚଲେଇ ପାରବେ। ହ୍ୱାଟ୍ସଆପ୍ର ଆର୍ ଗୁଟେ ଅଲଗା ଫିଚର୍ସ ହେଲା ଯେ ହ୍ୱାଟ୍ସଆପ୍ରୁ ଆପଣ ଗ୍ରୋସରୀ ବି ଅନଲାଇନ୍ ଅର୍ଡ଼ର କରିପାରବେ। ଇ ଫିଚର୍ସଟା ଆମର ଇଣ୍ଡିଆକେ ଆଏବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଆଉ ହ୍ୱାଟ୍ସଆପ୍ ଆର୍ ଗୁଟେ ଫିଚର୍ସ ତାର୍ ଆଡ଼୍ କରବା, ଯେନ୍ଟା ହେଲା ଯେ ଆମେ ଯେନ୍ ମେସେଜ୍ ମାନେ ଡିଲିଟ୍ କରିଦେଇଥିମା ବା ଆମର ଇମ୍ପୋର୍ଟାଣ୍ଟ ମେସେଜ୍ ମାନେ ଯେନ୍ଟା 4 ମାସ, 6 ମାସ ଆଗରୁ ହ୍ୱାଟ୍ସଆପ୍ରେ ଡିଲିଟ୍ ହେଇଯାଇଥିସି, ସେଟା ବି ଆପଣ ଇ ହ୍ୱାଟ୍ସଆପ୍ର ନୂଆ ଫିଚର୍ସରେ ଆପଣ ପୁରୁଣା ମେସେଜ୍କେ ଆପଣ ପାଇପାରବେ। ଗଭର୍ନମେଣ୍ଟ ଅଫ୍ ଇଣ୍ଡିଆ ଯେନ୍ 52ଟା ଆପ୍ସକେ ଡିଲିଟ୍ କରବାର୍ ଲାଗି କହିଛେ, ସେସବୁ ଆପ୍ସର ଡିଟେଲ୍ସ ମୁଇଁ ଡେସ୍କ୍ରିପସନ୍ରେ ଲେଖିକି ଦେଇଛେଁ। ଯଦି ଆପଣଙ୍କର ଫୋନ୍ରେ ଇ ଆପ୍ସ ମାନେ ଅଛନ୍, ତାହେଲେ ଜଲ୍ଦି ଜଲ୍ଦି ଇ ଆପ୍ସକେ ଆପଣ ଡିଲିଟ୍ କରିଦଉନ୍। ଏବେ ଆମେ ଦେଖମା ଯେ କେନ୍ ମାନେ 5G phones launch କରୁଛନ୍। HTC U20 5G ଗୁଟେ ଫୋନ୍ଟେ ଲଞ୍ଚ କରୁଛେ, ଯେନ୍ଟାକି 5Gକେ ସପୋର୍ଟ କରବା। ହେନ୍ତା ନୋକିଆ 8.3 ଗୁଟେ 5G phone ଏ ନୋକିଆରୁ। ଇଟା ଜର୍ମାନୀରେ ଷ୍ଟାର୍ଟ ହେବା ତାର୍ ବିକ୍ରି, ଆଉ ଆମର୍ ଭାରତକେ ଆସ୍ଲା ବେଲେ ଟିକେ ଟାଇମ୍ ଲାଗ୍ବା। ହେନ୍ତା LG velvet 5G ଗୁଟେ ଫୋନ୍ ଲଞ୍ଚ କରୁଛେ, ସେଟା 56,200ରୁ ତାର୍ ପ୍ରାଇସ୍ ଷ୍ଟାର୍ଟ ହଉଛେ। ସେଥିରେ 8 GB ଆଉ 128 GBର ଇଣ୍ଟରନାଲ୍ ମେମୋରି ଲାଗିଛେ। ତ ଏବେ ମୁଇଁ କହେମି, 5G phone ଘିନବାର୍ ଲାଗି ଇଟା ଠିକ୍ ଟାଇମ୍ ନାଇଁସେ, କାଏଁ ହେଲେ ଯେ 5G launch ହେବାର୍ ଲାଗି ପାଖାପାଖି ଆଉ 6 ମାସରୁ ବର୍ଷେ ଲାଗିଯିବା। ତ ସେତ୍କି ବେଲକେ ପ୍ରାଇସ୍ ଆଉ କମବା, ସେଥିର୍ଲାଗି ଏବେନୁ ହରବର ହେଇକରି ଆମେ 5G phone ନାଇଁ ଘିନବାର୍ କଥା। ଆମର୍ ଭାରତ ଲାଗି ଗୁଟେ ଭଲ୍ ଖବର୍ ହେଲା ଯେ ମାଇକ୍ରୋମ୍ୟାକ୍ସ ପ୍ଲାନ୍ କରୁଛେ 2-3 ମାସ ଭିତରେ ତିନିଟା ଫୋନ୍ ଲଞ୍ଚ କରବାର୍ ଲାଗି, made for Indian, made by Indian। ତିନିଟା ଫୋନ୍ ଲଞ୍ଚ କରବାର୍ ଲାଗି ସେମାନେ ଚାହୁଁଛନ୍। ଆଉ ଇ ଫୋନ୍ ପ୍ରିମିୟମ୍ ଫିଚର୍ ସାଙ୍ଗେ 10,000 ଟଙ୍କା ଭିତରେ ଏକା ରହେବା। ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ବହୁତ ଧନ୍ୟବାଦ। ଆପଣ ଯଦି ଆମର୍ ଚ୍ୟାନେଲ୍କେ ନୂଆ ହେଇକରି ଦେଖୁଛନ୍, ତାହେଲେ ନିଶ୍ଚୟ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ତା ଆମର୍ ଭିଡିଓର ନୋଟିଫିକେସନ୍ ଆପଣ ପହଲା ପାଇପାରବେ। ଇ ଭିଡିଓରେ ଏତ୍କି। ଘରେ ରହୁନ୍, ସୁରକ୍ଷିତ ରହୁନ୍। ଜୁହାର।